ଜୟ ମା ସମଲେଇ, ସମସ୍ତଙ୍କୁ ନୂଆଖାଇ ଜୁହାର। OSSC forester ଫଟକା ଲାଇଭଷ୍ଟକ୍ ଇନ୍ସପେକ୍ଟରରେ ଯେନ୍ ଦୁର୍ନୀତିଟା ଘଟିଛେ, ଏଟା ହେବାର୍ କଥା ନାଇଁ। ଏଟା ଆଗକେ ଆପଣମାନଙ୍କର ଆର୍ କେନ୍ସି ଏକ୍ଜାମରେ ନେ ଦୋହରା ହୋ। ଏଥିର୍ ଲାଗି କାଲି ଭୁବନେଶ୍ୱର OSSC office ପାଖେ ବହୁତ ବଡ଼ ପ୍ରୋଟେଷ୍ଟ ହେବା, ଧାରଣାଟେ ହେବା, ଶାନ୍ତିପୂର୍ଣ୍ଣ ଧାରଣାଟେ ହେବା। ତ ଆପଣମାନେ ଯେତେ ବି ପାଖର ଭୁବନେଶ୍ୱର, କଟକର ପିଲାମାନେ ଦେଖୁଛନ୍, ସମସ୍ତେ ଆପଣମାନେ ଯାଇକିନା ଜଏନ୍ ହେବେ। ଆଉ ଯେନ୍ ପିଲାମାନେ ବି ଦୂରୁନ୍ ଦେଖୁଛ, ଯେନ୍ତା କି ଏବେ ପଶ୍ଚିମ ଓଡ଼ିଶାରେ ତ ନୂଆଖାଇ ଚାଲିଛେ, ବାସି ତିଆସିଟା 4-5 ଦିନ, ତ ସେ ପିଲାମାନେ ଛୁଟି ଏଖା ନେଇ ହେଇପାରତ୍ ବା ସେମାନେ ଯାଇ ଏଖା ନେଇ ପାରତ୍, ମେ ବି ନାଇକେ ଯାଇପାରତ୍। ତ ଯଦି ଆପଣମାନେ ପାଖର ପିଲା ନାଇକେ ଆପଣମାନେ ନିହାତି ରୂପେ ଜଏନ୍ କରବେ ଏ ପ୍ରୋଟେଷ୍ଟରେ। ବହୁତ ବଡ଼ ଇସ୍ୟୁଟେ ବନିଗଲାନ, ବହୁତ ସାରା ନ୍ୟୁଜ୍ ଚ୍ୟାନେଲ୍ ବି କଭର କଲେନ, ଯେନ୍ତା କି ଓଟିଭି, ଓଡ଼ିଶା ରିପୋର୍ଟର, ଇ ନ୍ୟୁଜ୍ ଚ୍ୟାନେଲ୍ ମାନେ କଭର କଲେନ। ଆଉ ଜାଣିଥିବେ ଚିନ୍ମୟ ସାର୍, ସେ ବି ନାଇକେ ଭିଡ଼ିଓଟେ କଲେନ। ସବୁ ୟୁଟ୍ୟୁବର ଏବେ ପାଖାପାଖି ନାଇକେ ସଚେତନ କରୁଛନ୍ ତାକର ଯେତେ ବି ନାଇକେ ଆସ୍ପିରେଣ୍ଟ ମାନେ ଅଛନ୍ ସବକେ କି ଏଇ ଯେ ଦୁର୍ନୀତିଟା ଘଟିଛେ ନାଇକେ ଆଗକେ ଆର୍ କେନ୍ସି ଏକ୍ଜାମରେ ନି ଦେଖାଯାଉ। ସେଥିର୍ ଲାଗି କାଲି ଆପଣମାନଙ୍କ ପ୍ରୋଟେଷ୍ଟ ହେବା OSSC office ପାଖେ। ତ ଆପଣମାନେ ନିହାତି ରୂପରେ ସେନ ଜଏନ୍ ଦେବେ ଆଉ ଶାନ୍ତିପୂର୍ଣ୍ଣ ଭାବରେ ଆପଣମାନେ ଯେନ୍ ଆପଣମାନଙ୍କର ଡିମାଣ୍ଡଟା ଅଛେ ନାଇକେ, ଯେନ୍ତା କି ଅନଲାଇନ୍ ବଦଳରେ ନାଇକେ ଆପଣଙ୍କ ଅଫଲାଇନ୍ ଏକ୍ଜାମ୍ ହଉ, ଆଉ ଯେନ୍ ଇ କାଣ୍ଡଟା ମାନେ ଘଟୁଛେ ନାଇକେ, ଯେନ୍ କରପ୍ସନ୍ଟା ହଉଛେ, ସେଟା ନାଇକେ ନେ ହୋ, ଆଉ ନାଇକେ ଭଲ୍ ଭାବରେ ନାଇକେ ସେଥିପାଇଁ ନାଇକେ ଧ୍ୟାନ ଦେଇଯାଉ। ତ ସେଥିପାଇଁ ଆପଣମାନେ କାଲି ଜଏନ୍ ହେବେ ନିହାତି ରୂପେ। ଆଉ ଇଥର ଦେଖ OSSC କାଣା କଲା କି ତାର୍ ସେ ଯେନ୍ ପବ୍ଲିଶ କଲା ନାଇକେ ରିଜଲ୍ଟଟା ଯେନ୍ ପବ୍ଲିଶ କଲା ସେଟା ନାଇକେ ପରସେଣ୍ଟାଇଲ୍ ପବ୍ଲିଶ କଲା। ଏଟା ପରସେଣ୍ଟାଇଲ୍ରେ ନାଇକେ ପରସେଣ୍ଟେଜ୍ ଦେଇଥିତା ଆଉ ନାଇକେ ମାର୍କ ଦେଇଥିତା ବୋଇଲେ ଭଲ୍ ହେଇଥିତା। ଇନ ପରସେଣ୍ଟାଇଲ୍ରେ ପବ୍ଲିଶ କରବାର କାରଣ ହେଲା ନାଇକେ ସେ ଯେନ୍ ନର୍ମାଲାଇଜେସନ୍ ନାଇକେ ପିଲାମାନେ ଅଲଗା ଅଲଗା ସିଫ୍ଟ ହେଲା, ତ ନର୍ମାଲାଇଜେସନ୍ ନାଇଁ କରି କରି ପରସେଣ୍ଟାଇଲ୍ ଦେଇ ଦେଇଛେ। ଯେନ୍ ପିଲାମାନକେ ପିଓରେ ନାଇକେ ମାଇନସ୍ ମାର୍କରେ ଥିଲେ, -7 ବା ତା ତଲେ ଯେନ୍ ପିଲାମାନେ ଥିଲେ ମାଇନସ୍ ମାର୍କରେ ଥିଲେ, ସେ ପିଲାମାନେ ଏଥିରେ 100 ପରସେଣ୍ଟାଇଲ୍ ରଖିଦେଇଛେ। ଏଟା ସମ୍ଭବ ଏ କେଁ? 100 ପରସେଣ୍ଟାଇଲ୍ ସେ ପିଲାମାନେ ରଖିଦେଇଛେ। ଆଉ ଗୋଟେ କଥା କହିଦଉଛେ, ଯେନ୍ତା କି ପିଲାମାନେ ନାଇକେ ତାକର ମାଟ୍ରିକରେ ନାଇକେ 30%, 40%, ଏନ୍ତା ପିଲାମାନେ ନାଇକେ କେତେ ମାଇନସ୍ ମାର୍କ ରଖିଛେ ଜାନଛ? ସେମାନେ 3 ମାଇନସ୍, ନେଗେଟିଭ୍ ତାକର ମାର୍କ ଅଛେ, 3, 4 ଏନ୍ତା ନେଗେଟିଭ୍ ମାର୍କ ଅଛି। ଆର୍ ଇ ନେଗେଟିଭ୍ ମାର୍କ ହିସାବେ ନାଇକେ ତାଙ୍କର ର୍ୟାଙ୍କଟା ବନିଛେ। ଆଉ ଯେନ୍ ପିଲାମାନେ କି ନାଇକେ 70-80% ଏନ୍ତା ତାକର ମାଟ୍ରିକରେ ରଖିଛତ୍ ଆଉ +2ରେ, ସେ ପିଲାମାନଙ୍କର ନେଗେଟିଭ୍ ନାଇକେ 30ଟା, 40ଟା, 20ଟା, 30ଟା ଏନ୍ତା ଏଖା ନେଗେଟିଭ୍ ପଲିଛେ। ଆର୍ ଇ ପିଲାମାନେ ଦେଖ, ଯେନ୍ ପିଲାମାନେ ନାଇକେ ଏନ୍ତା ପଇସା ଦେଇକିନା ଏଇଟା ନେଇଛତ୍ ଚାକିରିଟା, ସେ ପିଲାମାନଙ୍କର ତିନିଟା, ଚାରିଟା, ପାଞ୍ଚଟା ଏକା ରଙ୍ଗ ହେଇଛେ। ତ ଏଥିରୁ ଜଣା ପଡୁଛେ କି ନିହାତି ରୂପରେ ନାଇକେ କରପ୍ସନ୍ଟା ହେଇଛେ। ବହୁତ ସାରା ୟୁଟ୍ୟୁବ୍ ଚ୍ୟାନେଲ୍ କଭର କଲେନ, ଆପଣମାନେ ଜାଣିଥିବେ, ଯାହା ଯାହାକେ ଆପଣମାନେ ଫଲୋ କରୁଛ, ତାଙ୍କମାନକେ ଫେର୍ ଥରେ ବି ଆପଣମାନେ ଜଣେଇଦେବେ କି ସେମାନେ ଗୋଟେ ଭିଡ଼ିଓଟେ ବନାହତ୍, ଆଉ କାଲି ଆପଣମାନଙ୍କର ଯେନ୍ ପ୍ରୋଟେଷ୍ଟ ହେବା ସେଥିରେ ନାଇକେ ସବୁ ସାମିଲ ହେବେ। ଆଗକେ ARI ଅମିନ୍ ଏକ୍ଜାମଟା ଅଛେ, ସେଥିରେ ଏନ୍ତା ପ୍ରକାରର ଘଟଣାଟା ନାଇଁ ଘଟୁ। ଆର୍ OSSC ଯେନ୍ କାମଟା କରୁଛେ ନାଇକେ, ଏକ ତ ସେ ରିକ୍ରୁଟମେଣ୍ଟ ବାହାର କରବାରେ ଲେଟ୍ କରୁଛେ, ଯଦି ରିକ୍ରୁଟମେଣ୍ଟ ବାହାରି ଗଲା ତାର୍ ଅନଲାଇନ୍ ବି ହେଇ ନାଇଁ ପାରବା ଠିକ୍ ହିସାବେ, ଅନଲାଇନ୍ ବି ହେଲେ ନାଇକେ ତାର୍ ଏକ୍ଜାମଟା ବି ବାହାର କରି ନାଇଁ ପାରବା। ତ ଇ OSSCର କାଣା ଯେ ନାଇକେ ଇ ଏଜେନ୍ସିଟା ବନ୍ଦ ହେବା କଥା, ଯଦି ସେ ନାଇକେ ଭଲ୍ ଭାବରେ କାମ ଏଖା ନାଇଁ କରବାର୍ ପଡ଼ି। ଜାଣିଥିବେ SSD ଟିଚରର ନାଇକେ ଅନଲାଇନ୍ଟା ହେବାକେ ଥିଲା, ଫେର୍ ନାଇକେ ଅନଲାଇନ୍ଟା ଆର୍ ଥରେ ନାଇକେ ଡେଟ୍ଟା ଆର୍ ଚେଞ୍ଜ କରି ଦିଆଗଲା ନା। ସେଥିରେ ନାଇକେ ଯେତେବେଲେ ଅନଲାଇନ୍ଟା ଏଇଟା ନାଇକେ ବାର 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 ଅନଲାଇନ୍ ଡେଟ୍ଟା ଚେଞ୍ଜ କରି ଦିଆଯାଉଛେ, ଯଦି ଏଇଟା ମାସ ମାସ ଧରିକିନା ଗୋଟେ ବର୍ଷ ହେଇଯିବା ନା ଏଇ ଭ୍ୟାକେନ୍ସିଟାକେ, ଆଜି ଅନଲାଇନ୍ ହେବା ବେଲେ ନାଇକେ କାଲକେ ଡେଟ୍ ଚେଞ୍ଜ କରିଦେବା, ଏନ୍ତା ଏଖା ନାଇକେ ଅନଲାଇନ୍ଟା ହି ଏଖା ନାଇଁ ପାରବା। ତ ଏଥିରୁ ନାଇକେ ଜଣା ପଡୁଛି କି ଗୋଟେ ଗୋଟେ ନାଇକେ ଏକ୍ଜାମ୍କେ ଯଦି ମାସ ମାସ ଧରିକି ବର୍ଷ ବର୍ଷ ଧରିକରି କଣ୍ଡକ୍ଟ କରାବା ବେଲେ ତ ନିହାତି ରୂପରେ ସେଥିରେ କରପ୍ସନ୍ ହେବାଟା ନିହାତି ଜରୁରୀ ଏ। ଆଉ ନାଇକେ ସେଥି କରପ୍ସନ୍ ହିଁ ହେସି। ଏଟା ଆପଣମାନେ ଜାଣିଥିବେ, ଯେନ୍ତା କି ଡିଫେନ୍ସ ଜବ୍ ମାନେ କେତେ ଜବ୍ରେ ନାଇକେ, ଯେନ୍ଟା କି 2-3 ମାସରେ ଖତମ୍ ହେଇଯାଉଛି ନାଇକେ, 3 ମାସ, ନିହାତି ରୂପରେ 3 ମାସରେ ଯଦି ଯେନ୍ ଭ୍ୟାକେନ୍ସିଟା ଆସୁଛେ ଆଉ ସରିଯାଉଛେ, ସେଥିରେ ଟିକେ ବି କରପ୍ସନ୍ ନାଇଁ ହୁଏ। ଆଉ ଯଦି ଯେନ୍ତା SSC ଯେନ୍ କଣ୍ଡକ୍ଟ କରୁଛେ, TCSକେ ଯଦି ଏକ୍ଜାମଟା କଣ୍ଡକ୍ଟ କରାତା, ତାହେଲେ ଏନ୍ତା ଘଟଣାଟା ନାଇଁ ଘଟତା, ଆଉ ନାଇକେ କରପ୍ସନ୍ଟା ଟିକେ ରୋକି ପାରତା। ତ ଆପଣମାନେ କାଲି ପହଞ୍ଚବେ OSSC office ପାଖେ ଭୁବନେଶ୍ୱର ସକାଳ 9:30ରେ। ସମସ୍ତେ ଆସବେ, ସାଥେ ଆସବେ, ଆଉ ନାଇକେ ଆମେ ଏଇ ଯେନ୍ ପ୍ରୋଟେଷ୍ଟ ଆମେ କର୍ମା, ସେଟା ନାଇକେ ଆମେ ଯାହା ବି ଆପଣ ନାଇକେ ଡିମାଣ୍ଡ ଅଛେ, ତାହା ଆମେ ଜଣାମା। ତ ଆସବେ କାଲକେ, ହେଲା। Thank you.